ଆମେ ଥାନ କପଡ଼ା। ତାପରେ ଆମେ ଏଛେନ୍ ଥାନ କପଡ଼ା ଦେଖମା, ଯେ କି ନିପୁମା ହ୍ୟାଣ୍ଡଲୁମ୍‌ର ଯେ ଓନର ଅଛନ୍ ସରୋଜ ବାବୁ, ଦେଖଉଛନ୍ ଏଇଟା ଆପଣଙ୍କୁ। ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଥାନ କପଡ଼ା ଅଛେ। ଆପଣ ଇନ ପୁରା ବଢ଼ିଆ ଲାଗବା ଡ୍ରେସ ବନାଲେ ଆପଣ। ଦେଖୁନ୍, ଏଇଟା ଗୋଟେ ଥାନ କପଡ଼ା, ଯେନ୍ଟା କି ଆପଣଙ୍କର ଟେରାକୋଟା ଡିଜାଇନିଂର ଅଛେ। ଏଇଟା ଗୋଟେ ବ୍ଲୁ କଲରର ଦେଖୁନ୍, ଟେରାକୋଟା ଡିଜାଇନ। କେତେ ବଢ଼ିଆ ଅଛେ ଥାନ କପଡ଼ା ମାନେ। ଏନ୍ତା କଲେକ୍ସନ ଥାନ କପଡ଼ା ଆମେ ବୋଧେ ଆପଣମାନେ ଭିଡିଓ ଦେଖୁଥିବେ ବି ଜାଣୁଥିବେ ଯେ ନୂଆ ନୂଆ ଡିଜାଇନିଂର, ନୂଆ ନୂଆ କଲରର ଥାନ କପଡ଼ା ଦେଖୁନ୍। ସବୁ ନୂଆ କଲେକ୍ସନ ହେ। ଏ ସବୁ ନୂଆ କଲେକ୍ସନ ହେ, ହେଲା। ଆପଣ ଭାବି ପାରୁଥିବେ ଯେହେତୁ ଏଟା ନୂଆ ଦୁକାନ ଖୋଲିଛି, ତ ସବୁ ନୂଆ କଲେକ୍ସନ ହିଁ ସବୁ ରହେବା। ମାର୍କେଟ ଯେନ୍ତା ମିଲୁଛି ଏନ୍ତା ନାଇଁ, ତାନୁ ଟିକେ ହଟକେ ହେ। ଦେଖୁନ୍, ଏଟା ବି ଗୋଟେ ବଢ଼ିଆ ଅଛି, ଚାଲିଛେ, ହେଲା। ମାନେ ଏକ ସେ ଏକ ଆପଣଙ୍କୁ ଇନୁ ମିଲିଯିବା ନିପମା ହ୍ୟାଣ୍ଡଲୁମ୍। ଦେଖୁନ୍। ଥାନ କପଡ଼ା ଦେଖୁଛେଁ ଆମେ ଏଇଟା, ଦେଖୁନ୍, ଟେରାକୋଟା ଆମର, ଟେରାକୋଟା। ଯଦି ଚାହିଁବେ ବୋଇଲେ ନିଜର ଫ୍ୟାମିଲି ଲାଗି ମ୍ୟାଚିଂ କରିକିରି ବି ବନେଇ ପାରବେ। ହଁ, ଯଦି ଆପଣମାନେ ଚାହିଁବେ ନିଜର ଫ୍ୟାମିଲି, ନିଜର ଛୁଆ ଲାଗି, ନିଜର ହଜବେଣ୍ଡ ଲାଗି, ନିଜର ୱାଇଫ ଲାଗି, ତ ଆପଣମାନେ ଯଦି ପୁରା ଫ୍ୟାମିଲିର ଗୁଟେ ଡିଜାଇନିଂର, ଗୁଟେ କଲରର ଆପଣ ଯଦି ଚାହିଁବେ ସମ୍ବଲପୁରୀର, ଆପଣ ଗୁଟେ ସେଟ୍ ପୁରାପୁରି ଇନ କଷ୍ଟମାଇଜ କରିପାରବେ, ବନେଇ ପାରବେ, ତାଙ୍କୁ କହିପାରବେ।